ହ୍ୟାଲୋ ଏଭ୍ରିୱାନ୍, ମୁଇଁ କାଜଲ। ବହୁତ ବହୁତ ସ୍ୱାଗତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ belated happy Janmashtami to all. I know କି ଜନ୍ମାଷ୍ଟମୀ ସରବାର 2 ଦିନ ଅଲରେଡ଼ି ହେଇଗଲାନ, ବଟ୍ ଭିଡ଼ିଓଟା ମୁଇଁ ଆଜି ହିଁ ଅପଲୋଡ଼ କରୁଛେଁ। ଆଉ ଇ ଭିଡ଼ିଓରେ ମୁଇଁ ମୋର୍ ଜନ୍ମାଷ୍ଟମୀ ଦିନର ଫୁଲ୍ ପ୍ରିପାରେସନ୍, ପୂଜା ଲାଗି କାଣା କାଣା ପ୍ରିପେୟାର କରିଥିଲି, କାଣା ସବୁ ଅପଲୋଡ଼ କରବି, ତ ଆପଣ ଭିଡ଼ିଓକେ ପୁରା ଦେଖୁନ୍। ଆଉ ଲାଷ୍ଟରେ ମୁଇଁ ଗୁଟେ କିଛି ଜନ୍ମାଷ୍ଟମୀ ସ୍ପେଶାଲ ପ୍ରସାଦର ରେସିପି ବି ସେୟାର କରବି। ଇ ବର୍ଷ ଜନ୍ମାଷ୍ଟମୀ ହେନ୍ତା କିଛି ଖାସ୍ ସେଲିବ୍ରେଟ୍ କରା ନି ହେଇ। ଏକ୍ଚୁଆଲିରେ ମୋର୍ ଦାଦି, ଯାହାକେ ମୁଇଁ ଆଇମା କହେସି, ସେ ହସ୍ପିଟାଲାଇଜ୍ ଥିଲେ ଇଟା ରାକ୍ଷୀର ନେକ୍ସଟ ଦିନୁ। ତ ମୁଇଁ ବି କିଛି ଦିନ ହସ୍ପିଟାଲରେ ଥିଲି, ସେଥିଲାଗି କିଛି ଭିଡ଼ିଓ ବି କରି ନି ପାରୁଥାଇ। ବଟ୍ ସେ ଜନ୍ମାଷ୍ଟମୀ ଦିନ ହିଁ ଡିସଚାର୍ଜ ହେଇକି ଆସଲେ, ତ ସେଥିଲାଗି ଫେଷ୍ଟିଭାଲ୍ ତ ଆଏ, କିଛି ନା କିଛି ତ ସେଲିବ୍ରେଟ୍ କରବାର୍ ଲାଗି ପଡ଼ବା। ଆଉ ମୁଇଁ ଉପାସ ବି ସବୁ ବର୍ଷ କରସି, ତ ଇ ବର୍ଷ ବି କରିଥିଲି। ତ ସେଥିଲାଗି ଗୁଟେ ଛୋଟିଆ ବ୍ଲଗ୍ଟିଏ, କିଛି ବି ସ୍ପେଶିଆଲ ନିନ, ବଟ୍ ଆପଣ ଦେଖୁନ୍, ଭଲ୍ ଲାଗଲେ କମେଣ୍ଟ କରିକି ବତାବେ କେନ୍ତା ହେଇଛେ। ଆଉ ଇଟା ମୁଇଁ ମାଲ୍ କରୁଥିଲି ଭଗବାନଙ୍କର୍ ଲାଗି। କିଛି ତ ଫୁଲ୍ ସେନ୍ତା ଘରେ ନି ଥାଇ, ବଟ୍ ଯେନ୍ଟା ମିଲଲା ସେଥିରେ ଗୁଟେ ମୁଇଁ ଛୋଟିଆଟା ମାଲ୍ଟେ କରିଛେଁ। ଆଉ ଭଗବାନର ମୂର୍ତ୍ତି ବି ତ ଛୋଟଟା ଥିସି, ସେ ହିସାବରେ ଠିକ୍ ଅଛି, ଏଟା ଚଲବା, ଦେଖବାର୍ ଲାଗି ସୁନ୍ଦର ବି ଲାଗୁଥିଲା। ତାରପରେ ଏଇଟା ମୁଇଁ ପରାତରେ ରେଡ଼ି କରୁଥିଲି ସବୁ ସାମାନ ନେବାର୍ ଲାଗି ପୂଜା ନେକି। ତ ଫାର୍ଷ୍ଟ ଏଇଟା ପଞ୍ଚାମୃତ ବନଉଛେଁ। ପଞ୍ଚାମୃତରେ ଫାର୍ଷ୍ଟ ମିଲ୍କ ଥିଲା, ତାରପରେ ଘରର୍ ଘି ଦିଆ ହେଲା, ତାରପରେ ଦହି, ତାରପରେ ଗୁଡ଼, ଆଉ ଲାଷ୍ଟରେ ମୁଇଁ ମହୁ 2 ଚାମଚ ଏଥି ଆଡ଼୍ କଲି। ସବୁ ମିଶିକି ପାଞ୍ଚଟା ହେଇଗଲା। ଏଇଟା ପଞ୍ଚାମୃତ ରେଡ଼ି ହେଇଗଲା ମୋର୍। ଏକ୍ଚୁଆଲି ପଞ୍ଚାମୃତରେ ଏକ୍ସଟ୍ରା କିଛି ଫଲ୍ କିଛି ନି ଦେବାର୍ କଥା, ଏତ୍କି ହିଁ ପାଞ୍ଚଟା ଦେଇକରି ପଞ୍ଚାମୃତ ବନା ହେସି। ତାରପରେ ମୁଇଁ ମୋର୍ ପରାତରେ ସବୁ ପୂଜା ସାମଗ୍ରୀ ରଖୁଥିଲି। ଏଇଟା କିଛି ତ ହେନ୍ତା ଖାସ୍ ବନିନି, ବଟ୍ ଜଷ୍ଟ ଗୁଟେ ଏଇଟା ମଡ଼ା ଯେନ୍ ବନେଇଥିଲୁ, ମଡ଼ା କହେସନ୍, ଆମେ ତାକେ ସିଝରି କହେସୁଁ ଏକ୍ଚୁଆଲି। ତାର୍ ରେସିପି ମୁଇଁ ଲାଷ୍ଟରେ ଦେବି। ଘରେ ବନାଲା ଓନ୍ଲି ମଡ଼ା ଥିଲା, ବାକି ସବୁ କିଛି ଫଲମୂଲ କରିକି ମୁଇଁ ନେଇଥିଲି। ପାଖେ ଆମର୍ ପୂଜା ହଉଥିଲା ଘର୍ ବାହାରେ, ମୋର୍ ପୁରା ଘର୍ ସାମ୍ନାରେ ହିଁ ପୂଜା ହେସି। ଭାବୁଥିଲୁ କି ଲକଡାଉନ୍ ଲାଗି ହେବା ନି ହେବା କି ଘରେ କର୍ମା କହିକି, ବଟ୍ ହେଲା। କିନ୍ତୁ ମାସ୍କ ପିନ୍ଧିକି ଯାଇଥିଲୁ, ତାରପରେ ଏତେ ଖାସ୍ ହେଇ ନି ପାରଲା, ଯେନ୍ତା କି ଦୁଲି କରିକି ସମସ୍ତେ ଝୁଲାସୁଁ, ଇଏ କରସୁଁ, କିଛି ବି ସେନ୍ତା ନି ହୋଇ। ଜଷ୍ଟ ନର୍ମାଲ ପୂଜା କରାହେଲା ଯାଇକି, ପ୍ରସାଦ ବି କାହାକେ କିଛି ବଣ୍ଟା ନି ହେଇ, ନିଜରଟା ନିଜେ। ତ ଏଇଟା ପୂଜାର କିଛି ମୁଇଁ କ୍ୟାପଚର୍ କରିଛେଁ। ଏକ୍ଚୁଆଲି ଭଗବାନକେ ଏନ୍ତା ଗୁଟେ ଦନାରେ ରଖା ହେଲା ଆଉ ତାଙ୍କେ ସମସ୍ତେ ହେଇଥି ହିଁ ଝୁଲେଇ ଦେଲୁ। ସମସ୍ତେ ଏନ୍ତା ଥରେ ଥରେ କରିକି ଦୁଲେଇ ଦେଲୁ ହାତେ ଧରିକି। ଆଉ କାଣା କି ଯଦି ଦୁଲି କରିକି ଯାଇକି ସେନେ କରିଥିତୁ, ତ ଗୁଟେ ଜାଗାରେ ସମସ୍ତେ ଯାଇକି ଭିଡ଼ ହେଇଥିତେ, ଫିର୍ ସୋସିଆଲ ଡିଷ୍ଟାନ୍ସର କିଛି ମାନେ ହିଁ ନି ରହିଥିତା। ହେନ୍ତା ହିଁ ମାସ୍କ ପିନ୍ଧିକି ଆସବାର୍ ଲାଗି ଇନଷ୍ଟ୍ରକ୍ସନ୍ ଦିଆ ହେଇଥିଲା। ମୁଇଁ ପିନ୍ଧିଥିଲି, ବଟ୍ ଟିକେ ଏଟା ଖୋଲି ଦେଇଥିଲି, ବହୁତ ଟାଇମ୍ ହେଲା ବେଲେ, 2-3 ଘଣ୍ଟା ହେଇଗଲା ନା। ତ ତାରପରେ ଘରେ ଆସିକି ଫିର୍ ସେ ପୂଜା କରାହେସି। ଇଥର ଆସବାଟା ଟିକେ ଲେଟ୍ ହେଇଗଲା, ମାନେ କି 10:30 ପାଖାପାଖି ପୂଜା ସରଲା। ସେତ୍କି ବେଲେ ତକ୍ ଭୋଗ ବି ଲାଗି ଯାଇଥିସି ନ। ତାରପରେ ଘର୍ ଆସିକି ଫିର୍ ଆଉ ଥରେ ହିଁ ପୂଜା କରବାର୍ ଲାଗି ପଡ଼ସି। ଫିର୍ ପ୍ରସାଦ ବନେଇକି, ଫିର୍ ଫଲ୍ ସବୁ କାଟି କୁଟାକି, ଫିର୍ ସେ ଘରେ ଥରେ ପୂଜା କରିକି ଫିର୍ ଖାନା ପିନା ହେସି। ତ ସେଥିଲାଗି କିଛି କ୍ୟାପଚର୍ ନି କରି ସେଥିଲାଗି। ଆଉ ଆଜି ମୁଇଁ ଯେ ରେସିପି ସେୟାର କରବି, ତାକେ ମଡ଼ା କହେସୁଁ ଆମେ, ମଣ୍ଡା ଓଡ଼ିଆରେ, ଆଉ ଆମେ ଆମର୍ କାଷ୍ଟ ତାକେ ସିଝରି କହେସୁଁ। ତ ସମସ୍ତେ ତ ପ୍ରାୟତଃ ଜାଣିଛନ୍, ବଟ୍ ସମସ୍ତଙ୍କ ବନାବାର ତରିକା କିଛି ଅଲଗା ଅଲଗା, ସେଥିଲାଗି ମୁଇଁ ଆଜି ରେସିପିଟା ସେୟାର କରୁଛେଁ। ତ ରେସିପିଟା ଦେଖିନଉନ୍। ଫାର୍ଷ୍ଟ ଆମେ ଗୁଟେ ଜାଗାରେ କିଛି ପାନି ନେଇଯିମା। 1.5 କପ୍ ପାନି ଲାଗି ଆମେ 1 କପ୍ ଚିନି ଆଡ଼୍ କର୍ମା। ଆଉ ସେଟାକେ ଟିକେ ଲୋ ଫ୍ଲେମ୍ରେ ଚିନିକେ ମେଲ୍ଟ ହେବାର୍ ଲାଗି ଛାଡ଼ିଦେମା। ଯେତେବେଲେ ଚିନିଟା ଭଲସେ ମେଲ୍ଟ ହେଇଯିବା, ଆମେ ହାଇ ଫ୍ଲେମ୍ କରିଦେମା ଆଉ ସେଟାକେ ଟିକେ ବଲକାବାର୍ ଲାଗି ଛାଡ଼ିଦେମା। ପାନିଟା ଯେତେବେଲେ ଭଲସେ ଗରମ ହେବା, ଆମେ ସେଥିରେ ସୁଜି ଆଡ଼୍ କର୍ମା। ସୁଜିକେ ଭାଜବାର୍ ଲାଗି ନି ପଡ଼େ, ସେଇ ସେନ୍ତା କଞ୍ଚା ସୁଜିକେ ହିଁ ଆମେ ସେଥିରେ ଦେମା। ଏକ୍ଚୁଆଲିରେ ଏଇଟା ଅଟାର ବି ବନା ହେସି, ବଟ୍ ଆମେ ଏଇଟା ସୁଜିର ବନଉଛୁଁ। ସୁଜିର ଟିକେ ବେଶୀ ଟେଷ୍ଟି ଲାଗ୍ସି। ଯେତ୍କି ସୁଜି ଲାଗ୍ବା ସେଥିରେ, ଆପଣ ସେଥିରେ ଆଡ଼୍ କରବେ। ଆଉ ତାରପରେ ଆମେ କିଛି ଅଟା ସେଥିରେ ଦେମା, ହାତେ ଥରେ କି ଦୁଇଥର ନେଇକି, କାଣା ସେଥିରେ ବାଇଣ୍ଡ କରବାର୍ ଲାଗି ହେଲ୍ପ ହେସି ଅଟା ଦେବାର୍ ଲାଗି, ଅଟା ଦେଲେ। ଆଉ ତାରପରେ ସେଟା ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଲା ପରେ ଆମେ ସେଟା ଭଲ୍ କରିକି ହାତେ ଟିକେ ମିକ୍ସ କର୍ମା। ଯେତେବେଲେ ଆମେ ହାତେ ସେଟା ମିକ୍ସ କରୁଛୁ, କାଣା ହେବା କି ବେଶୀ ସଫ୍ଟ ହେବା। ଆଉ ସଫ୍ଟ ହେଲେ ଯାଇକି ଇଟା ଭଲସେ ବନସି। ଆଗେ ଜାନବେ ତାକେ କେନ୍ତା ବନା ହେସି, ସେଇ ସେପ୍ର ଆନବାର୍ ଲାଗି ସେଟା ସଫ୍ଟ ହେବାର ବହୁତ ଜରୁରୀ ଏ। ତ ଆପଣ ଟ୍ରାଏ କରବେ, ଯେତେ ସେ ଯେତେ ହେବା ହାତେ ସେଟାକେ ଚିଟକେବେ ଆଉ ସେଟାକେ ସଫ୍ଟ କରିକି ଗୁଟେ ଡୋ ବନାବେ। ଡୋ ବନି ସାରିଲା ପରେ ଆମେ ସେଥିରେ ଗୋଲା ଗୁଲା କରିକି ଛୋଟ ଛୋଟ ଏନ୍ତା ବାହାର କରିଦେମା ସେଥିରୁ। ଇ ସେପ୍ର ସବୁ ସାଇଜ୍ ସେମ୍ ହେଲେ ଯାଇକି ଭଲ୍ ହେବା। ଆଉ ସେଟାକେ ହାତେ ଇ ସାଇଜ୍ର ଦେଖୁନ୍, ଇଟା ଆମେ ଏନ୍ତା ଗୁଟେ ବାଉଲ୍ ସେପ୍ର ବନାମା। ଆମେ ଏଟାକେ କାଞ୍ଚି କହେସୁଁ, ଗିନା କାଞ୍ଚି, ସେଇ ସେପ୍ର ହିଁ ଇଟା ଅଛେ। ତ ଏନ୍ତା କରିକି ହାତେ ଗୁଟେ ହାତଟା ଟିକେ ପ୍ରେସ୍ କରିକି ଧରିଥିବେ, ଆଉ ଗୁଟେ ହାତେ ସେଟା ଘୁମଉଥିବେ। ଟିକେ ହାର୍ଡ଼ ଏ ଇ ଷ୍ଟେପ୍ଟା, ବଟ୍ ଟ୍ରାଏ କଲେ ହେଇଯିବା। ସବୁଟା ଏନ୍ତା କାଞ୍ଚି ବନି ସାରିଲା ପରେ ଆମେ ସେଥିରେ ଦେବାର୍ ଲାଗି ପୁର୍ ରେଡ଼ି କର୍ମା। ପୁର୍ଟା ଆକ୍ଚୁଆଲିରେ ଆପଣଙ୍କର ଇଚ୍ଛା, ଆପଣ ନଡ଼ିଆ ଦେଇପାରବେ, ଖୁଆ ଦେଇପାରବେ, କିଛି ନଟ୍ସ ସେଥି ଆଡ଼୍ କରିପାରବେ, ବହୁତ ଟାଇପ୍ର ସେଥି ପୁର୍ ଥିସି। ବଟ୍ ଆମେ ଇଟା ଛେନାର ପୁର୍ ନେଇଛୁଁ। ଛେନା କେନ୍ତା ଛିଡ଼ାସନ୍ ମୁଇଁ ଆଉ ଗୁଟେ ଭିଡ଼ିଓରେ ଦେଇଦେବି, ଯଦି କେହି ଇଣ୍ଟରେଷ୍ଟେଡ୍ ଆନ୍ ବେଲେ କମେଣ୍ଟରେ ବତାବେ। ତ ଆମେ ଛେନାରେ ଚିନି ଆଡ଼୍ କରାହେଇଛେ, ଯେତ୍କି ଆପଣ ମିଠା ଖାଏସନ୍ ସେ ହିସାବରେ ଚିନି ଦେବେ, ଆଉ କିଛି ଗୁଜରାତି ଦୁଇ ତିନିଟା ସେଟାକେ ମିକ୍ସ କରିକି, କୁଟିକି ସେଟାକେ ଆମେ ଏଥି ମିକ୍ସ କରିଦେମା ଠିକ୍ ସେ। ତାରପରେ ସେ ଛେନାକେ ଆମେ ସବୁଥିରେ ଟିକେ ଟିକେ ପୁର୍ ହିସାବରେ ଦେମା। 1 ଚାମଚ ଲେଖା ସେଥି ଠିକ୍ ହେସି, ବେଶୀ ଦେଲେ ବି ଠିକ୍ ନି, ସେଟା ଫାଟିଯିସି। ତ ସେ କ୍ୱାଣ୍ଟିଟିରେ ଆପଣ ଦେବେ। ଆଉ ଆପଣଙ୍କର ଇଚ୍ଛା, ଯଦି ଆପଣଙ୍କର ଯେନ୍ ପୁର୍ ଭଲ୍ ଲାଗ୍ସି ଆପଣ ସେ ଦେଇପାରବେ, କିଛି ନଟ୍ସ ବି ସେଥି ଆଡ଼୍ କରିପାରବେ। ତାରପରେ ଇଟା ଆମେ ସେ ଯେନ୍ ଦେଇଥିଲା ପୁର୍, ତାକେ ଆମେ ସେଟା ବନ୍ଦ କର୍ମା। ଦେଖୁନ୍, ଇ ଟାଇପ୍ରେ ଆପଣ ସେଟା ହାତେ ବନ୍ଦ କରବେ। ଟିକେ ଭଲ୍ କରିକି ଟାଇଟ୍ କରିକି ବନ୍ଦ କରବାର୍ ଲାଗି ପଡ଼୍ସି, ନା ତ ଛାନଲା ଟାଇମ୍ରେ ଟିକେ ପ୍ରୋବ୍ଲେମ୍ ହେଇଯିସି, ମାନେ କି ପୁର୍ଟା ଯଦି ବାହାରି ଯିବା ବେଲେ ଛାନବା ଟାଇମ୍ରେ ବହୁତ ପ୍ରୋବ୍ଲେମ୍ ହେସି। ତ ଦୁଇ ତିନି ଥର ହାତଟା ଏନ୍ତା କରିକି ତାକେ ଆପଣ ବନ୍ଦ କରିଦେବେ। ସବୁଟାକେ ଏନ୍ତା ଯେତେବେଲେ କରି ସାରମା, ଆମେ ସେଟାକେ ଛାନମା ଏବେ। ଦେଖୁନ୍, ଇଟା ବନିଗଲା ସବୁଟା। ତାରପରେ ଇଟା ଆକ୍ଚୁଆଲି ଜନ୍ମାଷ୍ଟମୀ ଲାଗି କରା ହଉଥିଲା। ତ ଫାର୍ଷ୍ଟ ମୁଇଁ ଦୁଇ ଚାରିଟା ଘିରେ ଛନା ହଉଛି, ଯେନ୍ଟା କି ଭଗବାନକେ ଆମେ ଦେମା, ତ ତାଙ୍କର ପ୍ରସାଦ ଲାଗି ଫାର୍ଷ୍ଟ ଘିରେ ଛନା ହଉଛି। ତ ଫାର୍ଷ୍ଟ ଘିରେ ଚାରି ପାଞ୍ଚଟା ଛାନି ଦେଲା ପରେ ତାରପରେ ଆମେ ତେଲରେ ଛାନମା। ଘିରେ ଛାନଲା ବେଲେ କାଣା ହେସି କି ଟିକେ ଜଲ୍ଦି ଘିଟା ଗରମ ହେଇଯିସି ଆଉ କୁହୁଲା ବାହାରି ଯିସି। ତ ସେଥିଲାଗି ଟିକେ ପ୍ରୋବ୍ଲେମ୍ ହେସି। ଦେଖିବେ, କମ୍ ଆଞ୍ଚରେ ଦେଇକି ଦେବେ, ବଟ୍ ଇଟା ସିଝବାର ବି ବହୁତ ଜରୁରୀ ଏ, ତ ହିସାବରେ ତାକେ ଇଟା ଛାନବେ। ଟିକେ ବ୍ରାଉନ୍ ହେଇ ଆସଲେ ଆମେ ତାକେ ବାହାର କରିଦେମା। ବେଶୀ ବି ବ୍ରାଉନ୍ ନି କରବେ, ସୁଜିରଟା ବେଶୀ କଲା ନି ପଡ଼ବାର କଥା, ଏତ୍କିରେ ହିଁ ହେଇଯିସି। ତାରପରେ ଆମେ ଏଇଟା ଦେଖୁନ୍, ସେଟା ଘିରଟା ହେଇଗଲା, ଏଇଟା ତେଲରେ ଛାନିଛୁଁ ଏବେ। ତେଲରେ ଛାନଲା ବେଲେ ମୁଇଁ ବେଶୀ ଟିକେ ତେଲ ଦେଇକି ଛାନିଥିଲି। ତ ତାକେ ମଝି ମଝିରେ ଉଲଟଉଥିବେ, ଯେତେବେଲେ ଦେଇ ସାରବେ 4-5 ସେକେଣ୍ଡ ପରେ ଥରେ ଏନ୍ତା ଉଲଟେଇ ଦଉଥିଲେ ସେଟାକେ ଭଲସେ ସିଝସି, ସିଝବାର୍ ଲାଗି ଟିକେ ଦେବେ। ଆଉ ଥଣ୍ଡା ତେଲରେ ତ କେଭେ ବି ନି ଛାଣବେ। ସେ ମଇଦା ଜିନିଷ୍ ଯେନ୍ଟା ବନାସୁଁ, କାଁ ହେସି କି ସେଥିରେ ଟିକେ ଆମେ ଥଣ୍ଡା ତେଲରେ ଛାଣସୁଁ, ବଟ୍ ଇଟା ପୁରା ଗରମ ହେଇଥିବା ହେଲେ ଯାଇକି ଛାଡ଼ବେ, ତାହେଲେ ଯାଇକି ଭଲ୍ ବନସି। ବ୍ରାଉନ୍ ହେଇ ଆସ୍ବା ବେଲେ ତାକେ ଆମେ ଛାନିଦେମା। ଏନ୍ତା କରିକି ଥରେ ଥରେ କରିକି ସବୁଟାକେ ଛାନିଦେବେ। ଆଉ ଦେଖୁନ୍, ବହୁତ ରେଡି, ଗରମ ଗରମ ବି ବହୁତ ଟେଷ୍ଟି ଲାଗ୍ସି। ଆପଣ ଫ୍ରିଜରେ ରଖିକି ବି ତାକେ ଖାଇପାରବେ। ସେଥି ବି ଆପଣମାନେ ଜନ୍ମାଷ୍ଟମୀ କେନ୍ତା ସେଲିବ୍ରେଟ୍ କଲେ, କମେଣ୍ଟରେ ବତାବେ। ଆଉ କିଏ କିଏ ଉପାସ କରିଥିଲେ, କିଏ କିଏ ନି କରି ବି କମେଣ୍ଟରେ ବତାବେ। ଆଉ ଆଜିର ଯଦି ଭିଡ଼ିଓ ଆପଣମାନକେ ଭଲ୍ ଲାଗଲା ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ବହୁତ ସାରା ଆପଣଙ୍କର ଭଲ ପାଇବାର ଦେବେ। ରହିଲି, ନମସ୍କାର।